ନମସ୍କାର ଦର୍ଶକ ବନ୍ଧୁ, କନେଟପଦର ନାଟ୍ୟ ଅନୁଷ୍ଠାନ ତରଫରୁ ସମସ୍ତକେ DSN music ଚ୍ୟାନେଲରେ ସ୍ୱାଗତ, ଅଭିନନ୍ଦନ। ଆରୁ ଆଜି ଆମର୍ ଭ୍ଲଗ୍ ବନାବାର ବିଷୟ ହଉଛେ ଗୁଟେ କି ଆମର୍ ଖରାପ ଝିଅର ଗପ ବା ଅଧେ ତୋର ଅଧେ ମୋର ନାଟକଟା ବନ୍ଦ ହେବାକୁ ଯାଉଛେ। ଆରୁ ଇନ ନୂଆ ଷ୍ଟୋରି କରମୁ ବୋଲି ଆଜି ଗୁଟେ ମିଟିଂ ରଖା ହେଇଛେ। ଆରୁ ମିଟିଂରେ ଆସବା ଲାଗି ମୋକେ କଲ୍ କରିଥିଲେ ମ୍ୟାନେଜର, ଏବେ ମୁଇଁ ଆସିକରି ପହଞ୍ଚିଛେଁ। ଏଟା ହନୁମାନ ମନ୍ଦିର ପାଖେ ଯେନ୍ ବର୍ଡର ଅଛେ କନେଟପଦର, ଆରୁ ଏଟା ଗୁଟେ ପାଏନ୍ ଟ୍ୟାଙ୍କ ଅଛେ, ବଡ଼ ପାଏନ୍ ଟ୍ୟାଙ୍କ ଗୁଟେ କୁସୁମଜୋର ପାଖେ। ଇନ ମିଟିଂର ଆୟୋଜନ ରଖା ହେଇଛେ। ଆରୁ ଇନ ମୁଇଁ ପହଞ୍ଚିଛେ, କିଏ କିଏ ଅଛନ୍, କିଏ କିଏ ରହେବେ ଆମର୍ ଟିମ୍ରେ, କିଏ କିଏ ନି ରହନ୍, ଚାଲନ୍ ଜାଣମା କନେଟପଦର ନାଟକ ବିଷୟରେ। ଆରୁ କେନ୍ ଷ୍ଟୋରି ହେବା, ସେ ଷ୍ଟୋରିକେ କିଏ ଲେଖିଛନ୍, କାଣା କରିଛନ୍, କେନ୍ ହିସାବେ ସେ ଷ୍ଟୋରି ଅଛେ, ଆର୍ କେନ୍ତା କରି ନାଟକେ ଚଲାମୁ ବୋଲି ଆମର୍ ମ୍ୟାନେଜର କଲ୍ କରି କରି ମିଟିଂଟା ରଖିଛନ୍, ଚାଲନ୍ ଜାଣମା। ତ ଦର୍ଶକ ବନ୍ଧୁ, ଦେଖିପାରୁଥିବେ, ଏଇଟା ପୁରା ଗୋଟେ ପାଖେ ଏଇଟା କୁପା ହେଇକରି ଅଛନ୍। ଆରୁ ଆମର ମ୍ୟାନେଜର ନରେନ, ଦୁର୍ଗେଶ, ଏଇଟା କାଣା କାଣା କଥା ମାନେ ହଉଛନ୍, ଟିକେ ଜାଣମା। ନମସ୍କାର ମ୍ୟାନେଜର। ନମସ୍କାର। କେନ୍ତା ଅଛ? ଏକଦମ ତାଜା। ତାଜା ତ। ମୋର୍ ନୂଆ ଚ୍ୟାନେଲରେ ତମକେ ମାନକେ ସବକେ ସ୍ୱାଗତ। ଆରୁ ଦର୍ଶକ ବନ୍ଧୁ, ଇନ ଅଛନ୍ ନରେନ ମାମା, ଦୁର୍ଗେଶ ଆମର ହିରୋଇନ, ଏନେ ଅଛନ୍ ଆମର ଚୁଡ଼ାଦା, ଚିହ୍ନିଥିବେ ଭଲ କରି। ଆରୁ ମହେନ୍ଦ୍ର ଆମର ଯିଏ କି ଦାସୀ, ଏ ବାଟେ ଆମର ବିଶେଷ ସହଯୋଗ କରୁଛନ୍ତି ମିଲନ, ଆରୁ ତାନୁ ଆର୍ ବିଶେଷ ସହଯୋଗ କରୁଛନ୍ ଆମର ସିଆଡ଼େ ଗଡ଼ିଆ। ଏବେ ୟୁଟ୍ୟୁବ ଚ୍ୟାନେଲ ବାଲା କେ ଦେଖା। ଆର୍ ଆମର ୟୁଟ୍ୟୁବ ଚ୍ୟାନେଲ ବାଲା ୟେଶୁ କ୍ରିଏସନ୍ ଅଛନ୍। ଆରୁ ଇନ ଆଜି ଗୁଟେ ମିଟିଂ ରଖା ହେଇଛେ ଆମର କନେଟପଦର ଅନୁଷ୍ଠାନ ତରଫରୁ କି ଆମର ଖରାପ ଝିଅର ଗପ ବନ୍ଦ ହେବାକେ ଯାଉଛେ ଆରୁ ନୂଆ ଷ୍ଟୋରି ମାନେ ଆମେ ଆସବା ମାସରେ କେନ୍ତା କରି ଓପନ କରମୁ ଆରୁ ଦର୍ଶକ ମାନକେ ନୂଆ ଷ୍ଟୋରି, ନୂଆ ନାଟକ ଦେମୁ ବୋଲିକରି ସବୁ ଇଟା ଆଜି କଥା ହେବା ଲାଗି ଡକା ହେଇଛେ। ସମସ୍ତେ ବହୁତ କଳାକାର ନାଇଁ ଆସବାର୍ ତା। ଆରୁ କିଏ କିଏ ରହେବେ, କିଏ କିଏ ନାଇଁ ରହନ୍। ଆର୍ ଗୁଟେ ସେ ଆମର ଗୁଟେ ମାମା ଆସିଥିଲେ, କେନେ ଗଲେ ଯେ ଟିକେ ନାଇଁ ଦିଶବାର, ପରେ ଦେଖାମା। ଏଟା ଆମର ଚୁଡ଼ାଦା, ଯେ କି କୁସୁମଜୋରର ଆମର ନୂଆ ନାଟକ ଖରାପ ଝିଅର ଗପ ଭାଙ୍ଗବା ପରେ ଏଟା ନୂଆ ନାଟକ ଆରମ୍ଭ ହେବା। ଆରୁ ସେ ନାଟକର ହିରୋ ହିସାବରେ ଆମର ନାଟରେ କରବେ। ଦାଦୁ, କେନ୍ତା ଅଛ? ନମସ୍କାର ସମସ୍ତ ଦର୍ଶକ ବନ୍ଧୁକେ। ମୁଇଁ ଭଲ ଅଛେଁ। ମୋର୍ ନାଁ ହଉଛେ ଚୂଡ଼ାମଣି ନାୟକ। ମୋର୍ ଗାଁ କୁସୁମଜୋରେ। ଆଉ ମୁଇଁ ଏନ୍ତା ତ ପୁରୁଣା ଆକ୍ଟର ହେ, 4-5 ବର୍ଷ ହେଇଗଲା, 2018ରୁ ମୁଇଁ ପ୍ରୋଗ୍ରାମ କରି ଆସିଛେଁ। ଗତ ବର୍ଷ ବି, ତାର୍ ପୂର୍ବରୁ ବଡ଼ଦୋଲରେ କରୁଥିଲି, ଏଇ ବର୍ଷ ଉର୍ମାଲରେ ଥିଲି, ଆଉ ନେକ୍ସଟ ମୋକେ ଚାନ୍ସ ଦେଇଛନ୍ କନେଟପଦରେ ଗୋଟେ ନୂଆ ଅନୁଷ୍ଠାନ ଗଢ଼ମୁ ବୋଲିକିରି। ଆଉ ଖାତା ହଉଛେ ଆମର ଦୁର୍ଗେଶ ଭାଇର। ଆଚ୍ଛା। ତ ସେ ଖାତା ନେ ଭାଇ କହେଲେ, ଦାଦା, ମୋର୍ ସାଙ୍ଗେ ଟିକେ ଏଇ ବର୍ଷ ରହବ ବୋଲିକିରି କହେଲା ଯେ ଠିକ୍ ଅଛି, ନିଶ୍ଚିତ ଭାବରେ ବୋଲିକିରି ମୁଇଁ ତାଙ୍କର୍ ପାର୍ଟିରେ ରହବା ଲାଗି ଚାହୁଁଛେ। ଧନ୍ୟବାଦ ଦାଦୁ, ୱେଲକମ୍ ଆମର କନେଟପଦର ଅନୁଷ୍ଠାନକେ, ନୂଆ ଅନୁଷ୍ଠାନରେ। ଆରୁ ଇନ ଅଛନ୍ ଆମର ନୂଆ ଆକ୍ଟର ମାନେ, ଏଟା ଆମର ନେବେ ମନ୍ତ୍ରୀ ରୋଲ ତଥା ବ୍ରାହ୍ମଣ ରୋଲ ହିସାବେ ରହେବେ। ମୋର୍ ନାଁ କେଦାର ଗୁରୁ ନାଗେଶ। ଆରୁ ମୁଇଁ ପ୍ରଥମ କରି ଇଟା ରୋଲ କରବାକେ ଚାହୁଁଛେଁ ମନ୍ତ୍ରୀ ରୋଲରେ। ଆଚ୍ଛା। ତ ଖୁସ୍ ଲାଗୁଛେ କି ନାଇଁ, ପହିଲା କରି ନାଟ କରବା ଯେ? ବହୁତ ଖୁସ୍ ଲାଗୁଛେ। ଏଠି ଆମର ତ ପୁରୁଣା ନାଟ ଦେଖିଥିଲ, ଏଟା ନୂଆ ନାଟକରେ। ଦେଖିଥିଲି, କିନ୍ତୁ ସବୁ ହାଇଲାଇଟ୍ ଥିଲା। ତ ଏବେ ନୂଆ ନାଟରେ ମୋକେ ଦୁର୍ଗେଶ ଆମର ବାବା କହିଲେ ଯେ ମନ୍ତ୍ରୀ ରୋଲ ଗୋଟେ ନେବୁ। ତାପରେ ମୁଇଁ କହିଲି, ମୁଇଁ ଠିକ୍ ଅଛେ, ମନ୍ତ୍ରୀ ରୋଲ ନେବି। ଆଉ ମୋକେ ବହୁତ ଖୁସି ଲାଗଲା। ଆଚ୍ଛା। ତାରପରେ ଏଇ ବାଟେ ଅଛନ୍ ଆମର ନ୍ୟୁ ପେଡ୍ ମାଷ୍ଟର ମାମାଜୀ। ଆମର ନ୍ୟୁ ପେଡ୍ ମାଷ୍ଟର ଜାଣିଥିବେ, ଚିଙ୍ଗରା ଭଟାରେ ଥିଲେ ଗତ ବର୍ଷ, ଏଇ ବର୍ଷ ଆମର ନେ ରହେବେ। ମାମା, କେନ୍ତା ଲାଗୁଛେ ଆମର ନାଟକେ ଆସବାର ଲାଗି? ଆଗରୁ ବି ତ ଆମର ପୁରୁଣା ନାଟରେ ବଜିଛ, କେତେଟା ପ୍ରୋଗ୍ରାମ ପୁରା ବଜିଥିବ? ହଁ, 15-16ଟା ଘର କରିଛେ। ଆଗଲି ନାଟରେ ନାକି? ହଁ। ଏବେ ନୂଆ ଅନୁଷ୍ଠାନରେ ମାମାକେ ୱେଲକମ୍। ଆରୁ ଆମର ତ ଜାଣିଛନ୍, ଆମର ଭିଲିଆନ ଆଜ୍ଞା। ତ ଦେଖିଛତ୍ ରେ, ସବୁ ଲୋକ୍ ଜାନିଛତ୍ ରେ, ସବୁ କରିଛତ୍ ରେ, ଆରୁ ଆମର ମ୍ୟାନେଜର ଅଛନ୍, ଆରୁ ଆମର କମେଡିଆନ ଛବିଦା। ଦର୍ଶକ ବନ୍ଧୁ ମାନେ କାଣା କହେବା ନୂଆ ନାଟ ବିଷୟରେ? ମୁଇଁ ଦର୍ଶକ ବନ୍ଧୁ ମାନକେ ଅନୁରୋଧ କରୁଛେଁ, ଆମର ଯେନ୍ କଏନପଦର ନାଟକ ଥିଲା ଖରାପ ଝିଅର ଗପ, ଯେନ୍ ପ୍ୟାର ଆର୍ ଯେନ୍ ସମ୍ମାନ ଆର୍ ଯେନ୍ ଆପଣଙ୍କର ଆଶୀର୍ବାଦ ନାଟ ପ୍ରତି ଆଶୀର୍ବାଦ ଥିଲା, ସେ ଆଶୀର୍ବାଦ ଏବେ ଆମର ଦୁର୍ଗେଶ ଭାଇ ଯେନ୍ ବଢ଼ିଆ ନାଟ ଗୋଟେ ଓପନ୍ ନାଇଁ ହେବାର ତା, ଓପନ୍ ହେବାକେ ଯାଉଛେ, ତ ଇ ନାଟକେ ବି ବେଶୀ ଭଲ ପାଇବା ଦିଅନ୍, ହେତ୍କି ଅନୁରୋଧ ହେ। ଦର୍ଶକ ବନ୍ଧୁ, ଇଆଡ଼େ ସମସ୍ତେ ବସିଛନ୍, ଆମର ୟୁଟ୍ୟୁବ୍ ଚ୍ୟାନେଲ୍ ବାଲା ୟାସୁ କ୍ରିଏସନ୍ ବି ଅଛନ୍, ନରେନ ମାମା ଅଛନ୍। ତାରପରେ ଯେ କି ଆମର୍ ନାଟର ଗୁରୁ, ତାଙ୍କର ପାଖକେ ଟିକେ ଯିମା। ତ ଦୁର୍ଗେଶ, ପହେଲା କରି କଏଁଟପଦରକେ ଆସଲେ, ଗୁଟେ ଶିଷ୍ୟ ହିସାବେ ସେକେଣ୍ଡ ହିରୋଇନ କଲେ, ତାରପରେ ଷ୍ଟେପ୍ ବଢ଼ତେ ବଢ଼ତେ ମେନ୍ ହିରୋଇନ କଲେ। 5 ବର୍ଷ, 6 ବର୍ଷ କଲା ପରେ ଏବେ ନିଜେ ଗୁଟେ ଷ୍ଟୋରି ଲେଖିଛନ୍, ଆରୁ ତାଙ୍କର ଷ୍ଟୋରି ବିଷୟରେ ଟିକେ ପଚରାମା। ତମର ଷ୍ଟୋରି ବିଷୟରେ ଟିକେ କହିଦେବ। ନମସ୍କାର, ସମସ୍ତଙ୍କେ ମୁଇଁ ଦୁର୍ଗେଶ ରାଉତ ନମସ୍କାର କରୁଛେଁ। ସମସ୍ତେ କଳାକାର ତଥା ଯେନ୍ ଦୁର୍ଗେଶ ରାଉତକେ ଭଲ ପାଇବାର ଦେଇଥିଲେ, ସଦା ସର୍ବଦା ଆପଣଙ୍କର ଆଶୀର୍ବାଦ ତଥା ମୋର୍ ପ୍ରତି ସ୍ନେହ ମମତା ଥାଉ ବୋଲି ମୋର୍ ଆଶା ଆର୍ ବିଶ୍ୱାସ। ମୁଇଁ ଗୋଟେ ଛୋଟିଆ ଗୋଟେ ସ୍ୱପ୍ନ ଦେଖିଛେଁ, ଆଉ ସେ ସ୍ୱପ୍ନଟା ମୋର୍ ପୂରଣ ହେବା ବୋଲିକରି ଆଶା ଆର୍ ବିଶ୍ୱାସ କରିଛେଁ। ଯେନ୍ କଏଁଟପଦର ନାଟର ଆଗାମୀ 6 ବର୍ଷ ହେଲା ରୋଲଟା କରି ଆସୁଥିଲି, ଯେନ୍ ମୋର୍ ଗୁରୁ ଠାରୁ ଶିକ୍ଷାଟା ପାଇଥିଲି, ତାଙ୍କର ପ୍ରେରଣା, ତାଙ୍କର ତଥା ଆଦେଶରୁ ମୁଇଁ କିଛି ମୋର୍ ହାତରୁ, ମୋର୍ କଲମ ଗାରରୁ ମୁଇଁ କିଛି ଲେଖିଛେଁ, ଆଉ ସେ ସ୍ୱପ୍ନଟାକେ ପୂରଣ ହେବାର୍ ବୋଲି ମୋର୍ ଆଶା ଆର୍ ବିଶ୍ୱାସ କରିଛେଁ। ତେଣୁକରି ଆପଣମାନଙ୍କ ଠାରୁ ମୁଇଁ ଆଶୀର୍ବାଦ ଚାହୁଁଛେଁ, ଆପଣମାନେ ମତେ ଆଶୀର୍ବାଦ କରନ୍, ଯେନ୍ତା କି କଏଁଟପଦର ନାଟକ, ଯେନ୍ତା କି ଖରାପ ଝିଅର ଗପ ବା ଅଧେ ତୋର ଅଧେ ମୋର, ଯେନ୍ ନାଟକକେ ଆପଣମାନେ ଭଲ ପାଇବାକେ ଦେଇଥିଲେ ତଥା ଯେନ୍ ସମ୍ମାନ ଦେଇଥିଲେ, ସେନ୍ତା ଯେନ୍ ମୋର୍ ନୂଆ ନାଟକ ଯେନ୍ଟା ଆପଣମାନେ ଓପନ୍ ହେବା, ଆପଣମାନେ ଦେଖିପାରବେ, ସେ ନାଟକକେ ଆପଣମାନେ ଏନ୍ତା ସ୍ନେହ ମମତା ଆଉ ଏନ୍ତା ଆଶୀର୍ବାଦ ଦେଇଥିବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ। ଆଉ ଆପଣମାନକେ ବହୁତ ଶୀଘ୍ର ଯେନ୍ଟା ରିହର୍ସାଲ୍ ଆମେ ଷ୍ଟାର୍ଟ କରମୁ, ନାଁଟା ଓପନ୍ କରବି, ଆଉ ତଥା ନାଁଟା ଆପଣମାନଙ୍କର ଆଗରେ କହେବି। ତ ଆପଣମାନେ ୱେଟିଂରେ ରହିଥାଉନ୍ ଯେ ନାଟକର ନାଁଟା ପ୍ରକୃତରେ କାଣା ହେବା, ଇହାଦେ କହି ନାଇଁ ହୁଏ। ତେଣୁ ଆପଣଙ୍କର ପାଖେ ଅପେକ୍ଷାରେ ରହିଲେ। କଥାରେ ପରା ଅଛେ, ଅପେକ୍ଷାର ଫଳଟା ମିଠା ହୋଇଥାଏ। ଆପଣମାନେ ଅପେକ୍ଷା କରନ୍, ନିଶ୍ଚୟ ଭାବେ ଆପଣଙ୍କ ପାଖରେ ଆମେ ନାଁଟା ପ୍ରଦର୍ଶନ କରମୁ। ଜୟ କଳା, ଜୟ କଳାକାର। ଇ ପାଖେ ଆମର ଦାସୀ ଅଛନ୍। ମହେନ୍ଦ୍ର, କେନ୍ତା ଅଛ? ଭଲ୍। ଭଲ୍। ଆକ୍ଚୁଆଲି ତମର ଗୋଷ୍ଠୀ ନାଇଁ ଆସଲା ଯେ ଏକଲା ବସିଛ ନାଇଁ ଲଗେ। ଧୀରଜ ବି ନାଇଁ ଆସି। ମୁଇଁ ଜଣେ ଲୋକ ଅଛେ ନା। ଆମର ସଖୀ ଭିତରେ ଗୋଟେ ଲୋକ ଅଛନ୍ ନା ଆଜି? ବୋଇଲେ ସେ ଭବାନୀପାଟଣାରୁ ଏତ୍କି ଦୂରକେ ଆସି ତାକେ ବଲନ୍ ନା। ବହୁତ ଦୂର। ତ ଫ୍ରେଣ୍ଡସ୍, ଆମର ପୁରୁଣା ଦାସୀ ଦୁଇ ଲୋକ ରହେବେ, ଧୀରଜ ଆଉ ମହେନ୍ଦ୍ର, ଆରୁ ନୂଆ ଦାସୀ ଦୁଇ ଜଣ ଆସବେ। ତ ଆପଣମାନକେ ଅପଡେଟ୍ ଦଉଥିମୁ ଆମର ନାଟକ ବିଷୟରେ। ଆରୁ ଆଜି ତ ବେଶୀ ଲେଟ୍ ବି ହେଇଗଲା ନା, ପୁରା ଅନ୍ଧାର ହେଇଗଲା ନା। ଏନ ଆମେ ପାଏନ୍ ଟ୍ୟାଙ୍କ ପାଖେ ଗୋଟେ ଅଛୁଁ। ଏଟା ରନ୍ଧା ବଢ଼ା ହେଇଛେ। ଆର୍ ରନ୍ଧା ବଢ଼ାରେ କାଣା କାଣା ହେଇଛେ ଟିକେ ଦେଖମା। ଇଟା ବୋଧେ ମଟନ ହେ। ତ ଦର୍ଶକ ବନ୍ଧୁ ମାନେ, ଆମେ ରିହର୍ସାଲ କଲା ପରେ ଆମେ ନାଟର ଷ୍ଟୋରି କାଣା ଅଛେ ଆରୁ ନାଟର ନାଁ କାଣା ସବୁ କହେମୁ। ସେତେ ଦିନ ଲାଗି ରଖୁଛୁଁ। ନମସ୍କାର।